ମା ମାଣିକେଶ୍ୱରୀ। ତ ଆଜି ଆସିଛୁ ଆମେ ଏଟା ପୁରା ଧରାମାଲ ପ୍ରୋଗ୍ରାମ। 20 ପ୍ରୋଗ୍ରାମ ଥିଲା, ତ କାଲି ଦେଖେଇ ନାଇଁ ପାରେ ନା। ଆଜି ପ୍ରୋଗ୍ରାମ ଅଛି ଆମର, ସକାଲୁ ଷ୍ଟାର୍ଟ ହେବା। ଏଇଟା ଯେତେ ବସିଛନ୍, ଯେତେ ପ୍ଲେୟାର ମାନେ, ତାପରେ ଆମର ପ୍ଲେୟାର ମାଷ୍ଟର, ତ ଏଇଟା ବନ୍ଧେ ଗାଧେଇ ଯାଇଥିଲୁ, ଆଉ ଏଇଟା ବସିଛୁ। ତ ଏବେ ପ୍ରୋଗ୍ରାମ ଷ୍ଟାର୍ଟ ନାଇଁ କରବା, ତ ପ୍ରୋଗ୍ରାମ ଷ୍ଟାର୍ଟ କଲା ଦେଖେମା। ତାପରେ ଅଛନ୍ ଯେତେ ପିଲାମାନେ ବି ସିଆଡ଼େ ବସିଛନ୍। ଯିମୁ ଏବେ ବସିଲା ଟିକେ ଷ୍ଟାଣ୍ଡ ଫାଣ୍ଡ ମାରିଛନ୍, ଦେଖାମା ଟିକେ, ଆଉ ଗାଡ଼ିକେ ବି ଦେଖାମା ଟିକେ। ତ ଟିକେ ଦେଖାଅ ଟିକେ। ତ ଦେଖୁଛ, ଆମର୍ ଡ୍ରାଇଭର ଗୁରୁ ଗାଡ଼ିକେ ପୂଜା ପୂଜି କରୁଛ। ବେଶୀ ମଇଲା ହେଇଛେ କାଁ? ହଁ, ପୂଜା ଭଲସେ ପୂଜା। ତ ଦେଖ ଗାଡ଼ି ଆମର୍। ହଁ, ଚାଲ ଯିମା ବର ପିଲା ଘର, ଷ୍ଟାଣ୍ଡ ଫାଣ୍ଡ ଟିକେ ଦେଖେମା। ତ ଦେଖ, ଷ୍ଟାଣ୍ଡ ଲାଗିଛେ କେନ୍ତା। ଆଉ ଏଇଟା ହେଲା ବର ପିଲା। ଦେଖ, ଖତରା ଦିଶୁଛନ୍, ନାଇଁ କେଁ? ଫଟୋ ଲାଗିଛେ ଦୁଇ ଆଡ଼େ ଏଟା। ଦେଖ, ଇଆଡ଼େ ବି ଲାଗିଛେ। ଭିତରକେ ଟିକେ ଏଣ୍ଟ୍ରି କର୍ମା। ଭିତରେ କେନ୍ତା ହେଇଛେ ଯେ। ତ ଯିମା, ଭିତରେ ଟିକେ ଦେଖାମା। ତ ଦେଖ, ଭିତରେ କେନ୍ତା ହେଇଛେ ଯେ। ତାକର ମଣ୍ଡପ ଫଣ୍ଡପ। ଏ ଡାଲ ଡୋଲି ଆନିଛନ୍ ଏଟା କରବାର୍ ଲାଗି। ରା ଦେଖ। ଭଜନ ହେବା କାଲକେ। ସେଟା ଦେଖ। ସିମ୍ପଲ୍ ଅଛେ ଟିକେ, ବେଶୀ ଇଟା ନାଇଁ। ଆର୍ ଇଆଡ଼େ ଆମର୍ ସାମାନ ପତର ଓହ୍ଲେଇଛନ୍, ରାତିରେ ପ୍ରୋଗ୍ରାମ କଲୁ। ଏଟା ଚେକିଂ ଟିକେ କରୁଛେ ଆମର ନିସିନିଆ ଦୀପକ। କେନ୍ତା ଅଛେ କାଁଟା ଯେ ନାଇଁ କେଁ? ହେନ୍ତା କେଁ? ମାଡ଼ି ଗଲା କି ନାଇଁ? ହଁ। ହଁ। ଚଲବା ପ୍ରୋଗ୍ରାମରେ ତ ହେନ୍ତା ହେସି ଆର୍। ଆର୍ ଇଆଡ଼େ ଯିମା ତ। ଏ ଦେଖ। ବସିଛନ୍ ଆଉ ଗୋଟେ। କାଣା ହେଲା, ବସିଛ? ଚାର୍ଜିଂ ଚାଲିଛେ। ଚାର୍ଜ ନାଇଁ ନା କେଁ ମୋବାଇଲ? ନାଇଁ, ନାଇଁ, ଦେଖୁଛି। ତେଲ ପଡୁଛେ। ଦେଖ, ଚାଲିଛେ। ଇଆଡ଼େ କାଣା ଗୋଟେ ବନଉଛନ୍ ଟିକେ ଦେଖ। ସିଙ୍ଗଡ଼ା ଫିଙ୍ଗଡ଼ା ବନଉଛନ୍। ଚାଲିଛେ ଦେଖ, ରାନ୍ଧା ବଢ଼ା ଟିକେ। ଆରେ ଉପର କରିଦେ। ଯିମା ଗାଡ଼ି ପାଖକେ। ତ ଦେଖୁଛ, ଏଟା ଟିଫିନ ଖାଉଛନ୍ ସବ୍ ପିଲାମାନେ। କାଣା କାଣା ହେଇଛେ? ସିଙ୍ଗଡ଼ା ଆରୁ କଦଲୀ ଆର୍ ମିଠା। ହଁ। ଦେଖୁଛନ୍ ବାକି ସବ୍ ଖାଉଛନ୍ ଏଟା ସବ୍। ବାକି ଏଟା କିଏ କିଏ ଖାଇ ସାରଲେନ? ବାକି ଅଛେ ତ ତମରଟା? ସରେଇ ଦେଲ ନା ତମେ? ହଁ। ହଁ। ମୁଇଁ ବି ନାଇଁ ଖାଇବାର୍ ତା। ଆଉ ଦେଖ, ଭଲ୍ ଜିନିଷ୍ ମିଲିଛେ ନା ଖାଇବାର୍ ଲାଗି ସକାଲୁ। ତ ଏଟା ଆମେ ଯାଉଛୁ ଧର୍ମଶାଲ, ଏଟା ଗାଁ ବାହାରେ ଅଛୁ। ଏଟା ଦେଖୁଛୁ ତ ପାଗ୍ କେନ୍ତା କରିଛେ, ବର୍ଷା ଗୋଟେ ଗୋଟେ ଲାଗୁଛେ, ବର୍ଷା ହେଇପାରେ, କିଛି ଗ୍ୟାରେଣ୍ଟି ନାଇଁ ହେ। ଆର୍ ଯେନ୍ତା ଦେଖୁଛ, ସିଆଡ଼େ ଚାଲି ଚାଲି ଆଉଛନ୍ ପିଲାମାନେ, ଆର୍ ବଡ଼ ପିଲା ଘରେ ଯେନ୍ ଧର୍ମଶାଲ ଯିବେ, ତ ଧର୍ମଶାଲ ଗଲେ ଦେଖାମି ଟିକେ ଝଲକ୍ ଟିକେ କେନ୍ତା ଲାଗ୍ବା ଯେ। ଆର୍ ଆମର ଯଦି ପ୍ରୋଗ୍ରାମ ଯଦି ଭଲ୍ ଲାଗୁଛେ ବୋଇଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆର୍ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ତ ଗାଇସ୍, ତ ଏଟା ଖାଇଲୁ ଆର୍ ଏଟା ଅଟୋ ନ ବସିଛନ୍ ସବ୍। ତ ଦେଖ, ବର୍ଷା ବି ହଉଛେ, ବର୍ଷା ଡର ମାନେ ସବ୍ ଅଟୋ ଭିତରେ ବସିଛନ୍ ଏଟା ସବ୍। ଦେଖ, ଆଗାଡ଼େ ବି ବସିଛନ୍। ଏବେ ଡାଲମାଟା ଯିବାର୍ ଲାଗି ଏଟା ଡାକୁଛନ୍, କାହିଁକିନା ଆମେ ବର୍ଷା ହଉଛେ, ବର୍ଷା ଲାଗି ଆମେ ଟିକେ ଦେଖୁଛୁଁ। ଯଦି ଅଧିକ ବର୍ଷା ହେଇଗଲା ବୋଲେ ଆମର୍ ଯେତେ ସାମାନ ପତି ସବ୍ ଖରାପ ହେଇଯିବା। ତ ଦେଖମା, ଟିକେ ବର୍ଷା ଟିକେ କମଲା ବୋଲେ ପ୍ରୋଗ୍ରାମ ଷ୍ଟାର୍ଟ କର୍ମା ହଳଦୀ ମାଠର। ତ ଗଲେ ଦେଖାମି ତମକେ ଡାଲମା ଟାଲମାଟା, ଡାନ୍ସ ଫାନ୍ସ ହେବା, ଟିକେ ଟୁକେଲ୍ ମାନେ ଅଛନ୍, ସବ୍ ନଚା ନୁଚି କରବେ, ଏନ୍ଜୟ କରବେ। ତ ଦେଖାମି ଟିକେ। ହ୍ୟାଲୋ ଗାଇସ୍, କେନ୍ତା ଅଛ? ଆର୍ ଭଲରେ ଥିବ ବୋଲି ମୋର୍ ଆଶା। ଆର୍ ଆମେ ବି ସବୁ ଭଲରେ ଅଛୁଁ। ଆମେ ଏଇଟା ଗାଧି ଗୁଧା କରି ଆସ୍ଲୁ। ଆର୍ ଏଇଟା ପ୍ରୋଗ୍ରାମ ଷ୍ଟାର୍ଟ କର୍ମୁ। ତ ପିଲାମାନେ ସବୁ ରେଡି ହଉଛନ୍। ତ ଟିକେ ଦେଖାଅ ସିଆଡ଼େ ଟିକେ ସବକେ। ଦେଖୁଛ, ଏଇଟା ସବ୍ ରେଡି ହଉଛନ୍। ତ ଆର୍ ଦେଖୁଛ, ଏଟା ରେଡି କରି ସବ୍ ବସିଛନ୍ ଏଟା। ଏଟା ବାକି ସବ୍ ରେଡି ହେଲେ ନା। ମୋବାଇଲ ନା ଟାଇମ୍ ପାସ୍ କରୁଛନ୍ ଏଟା। କାଁ ହେଲା, ଚିନ୍ତା କରୁଛ କେଁ? କି କାଣା ଦେଖୁଛ? କିଛି ଉତ୍ତର ନାଇଁ ଦେବାର୍। ଏଟା ଗାଡ଼ି ଛିଡ଼ା ହେଇଛେ। ପ୍ରୋଗ୍ରାମ ଷ୍ଟାର୍ଟ ନାଇଁ କରବା ତା। ଦେଖ, ଉପରେ ଅଛନ୍, କେତେଟା ବସିଛନ୍। ଦେବରାଜ ଦା ଏଟା ଛିଡ଼ା ହେଇଛନ୍ ଗାଡ଼ି ପାଖେ। ଆଜ୍ ସ୍ପଏଲ୍ ଦଉଛନ୍ ବୋଲେ ଭଲ୍ ହେବା ପ୍ରୋଗ୍ରାମ ବାଗିର୍ ଲାଗୁଛେ, ନାଇଁ କେଁ? ନିଶ୍ଚୟ ଭଲ୍ ହେବା। ହଁ, ତ ଦେଖୁଛ, ନିଶ୍ଚୟ ଭଲ୍ ହେବା ବୋଲୁଛନ୍, ଭଲ୍ ହେବା। ଇନଷ୍ଟ୍ରୁମେଣ୍ଟ ଦେଖ, ରଖା ହେଇଛେ ଏଟା। ଆର୍ ଗାଡ଼ି ତ କିଛି ନାଇଁ କରବାର୍, ତ ଷ୍ଟାଣ୍ଡ ଦଉଛନ୍ ତ ଭଲ୍ ଲାଗିଛେ। ତ ଦେଖ, ସିଆଡ଼େ କିଛି ନାଇଁ ହେବା, ଷ୍ଟାର୍ଟିଂ ହେବା, ଗାଡ଼ି ଫାଡ଼ି ବି ନାଇଁ ହେବାର୍ ତା। ମଣ୍ଡପ ବି ଠିକ୍ ଅଛେ। ଯିମା ଗାଡ଼ି ପାଖେ, ଟିକେ ପଚରାମା ଟିକେ ବାକି ପିଲାମାନକେ କାଣା କେନ୍ତା ହେବା କାଣା ଯେ। ହ୍ୟାଲୋ ଗାଇସ୍, ତ ଏଇଟା ଆମେ ବର ପିଲା ବାହାର କଲୁ ଆର୍ ଯାଉଛୁ ଏଇଟା। ସବ୍ ଏଇଟା ଗାଡ଼ି ନେ ବସିଛୁ। ଆର୍ ବର ପିଲା ତ ଆଗେ ଗଲା ନା। ଏଇଟା ତୁ ଦେଖ, ସବ୍ ଏଇଟା ବସିଛୁ ସବ୍ ଗାଡ଼ିରେ। ଆର୍ ବସ୍ ବି ଲାଗିଛେ ସିଆଡ଼େ। ବରାତି ଯାଉଛନ୍ତି ଗାଁର ଲୋକ୍। ତ ଗଲେ ସେନେ ଟିକେ ଦେଖାମା। ଭଲ ଟିକେ ବଜାବୁଜି କର୍ମା। ଯେନ୍ତା ଏ ଗାଁର ଲୋକ୍ ଯେନ୍ତା ଖୁସ୍ ହେଲେ ସେ ଗାଁର ଲୋକ୍ ସେନ୍ତା ଖୁସ୍ କର୍ମା। ତ ଦେଖ, ଆମର ଝିଆରୀ ହାତ ହଲଉଛନ୍। କାଁଟା ଯେ? ତ ଯିମା, ଟିକେ ଦେଖାମା ସେନୁ ଝଲକ ଟିକେ, କେନ୍ତା କେନ୍ତା ଲାଗ୍ବା, ଭଲ୍ ଲାଗ୍ବା କି କାଣା ହେବା ଯେ, ତ ମୁଇଁ କହି ନାଇଁ ପାରେ। ତ ଗଲେ ଦେଖାମା ଝଲକ ଟିକେ।